ଗାଇସ୍, ତ ଦେଖୁଥିବ, ଆମକେ ଭୋକ୍ କରୁଛେ, ତ ଆମେ ନାସ୍ତା କରମୁ, ଟିକେ ଅଟକିଛୁ ଆଜି। ତାରପରେ ଯିମୁ ଶନି ମନ୍ଦିର। ତ ଚାଲ, ବ୍ଲଗ୍ ଥି ରହିରହ। ହେ ଗାଇସ୍, welcome back. ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ନ୍ୟୁ ବ୍ଲଗ୍ ଭିଡ଼ିଓକେ। ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଶ୍ରୀରାମ। ତ ଆଜି ଯାଉଛୁ ଆମେ ଗୁଟେ ୟୁନିକ୍ ଜାଗାକେ ନା, ସୁନାଦେଇ ବୋଲିକିନା ଅଛେ, ହେନ୍ତା ଗୁଟେ ମନ୍ଦିରଟେ ଅଛେ ନା, ତ ସେନିକେ ଯିମା ଆମେ। ତ ହେନ ସୁନାଦେଇ ପୂଜା ହଉଛେ ନା, ତ ଚାଲ ହେନ ବହୁତ୍ ଏନ୍ଜୟମେଣ୍ଟ କର୍ମା। ଆଉ ଆମେ ଲଗଭଗ ସାତ ଆଠଟା ଲୋକ୍ ଯାଉଛୁଁ ନା, ଦୁଇଟା ବୋଲେରୋ ଯାଉଛୁଁ, ମିନିମମ୍ ସାତ ଆଠଟା, ଲଗଭଗ 20ଟା ଲୋକ୍ ଯାଉଛୁଁ, ହେ ନା। ତ ଚାଲ ଆଗକେ ଦେଖୁଛେଁ କାଣା ହେବା, ବହୁତ ଇଣ୍ଟରେଷ୍ଟିଂ ଲାଗ୍ବା, ଭିଡ଼ିଓରେ ଲାଗି ରୁହ ହେଲା। ଗାଇସ୍, ବୋଲେରୋ ଫୁଲ୍ ହେଇ ସାରଲାନ ହେଲା, ତ ଆମକୁ ଖାଲି ଯିବାର ଅଛି ଏବେ, ହେ ନା। ତ ରେଡ଼ି ହେଇ ସାରଲୁନ ଆମେ, ବାକି ଯିବାର ଅଛି। ତ ଲାଗି ରୁହ ବ୍ଲଗରେ, ବହୁତ ବଢ଼ିଆ ଲାଗ୍ବା, ଇଣ୍ଟରେଷ୍ଟିଂ ଲାଗ୍ବା, ବାକି ଆଗକେ ଦେଖଉଛେଁ ହେଲା। 20 କିଲୋମିଟର ଯିମା, ହେ ନା। ତ ଆଗକେ ଚାଲ, ମୁଇଁ ଦେଖୁଛେଁ, ବହୁତ ଇଣ୍ଟରେଷ୍ଟିଂ ଅଛେ, ହେ ନା। ଆଉ ବହୁତ ଭିଡ଼ ହେସି ବି କହୁଛନ୍, ତ ମୁଇଁ ତ ଫାର୍ଷ୍ଟ ଟାଇମ୍ ହେଇଛେଁ ଭାଇ, ଫାର୍ଷ୍ଟ ଟାଇମ୍ କିଛି ଜାନବାର୍ ନି। ବାକି ଦେଖୁଛେଁ ଆଗକେ ହେଲା, ଲାଗି ରୁହ। ଗାଡ଼ି ଆମର ଯେନ୍ତା କି ଦୁଇ ତିନିଟା ଇନ ଏଟା ଥିଲା ହେଲା, ବେଶୀ ଉପର ଅଛେ, ତ ଗାଡ଼ି ଆମକୁ ଲୋଡ୍ ନାଇଁ କରି ପାରଲା ହେତେ ନା, ଲୋଡ୍ ନେଇ ନି ପାରଲା, ତ ଆମେ ଚାଲି ଚାଲି ଯିବାର ପଡୁଛେ। ବାକି ଆଗେ ବ୍ଲଗ୍‌ରେ ଲାଗି ରୁହ, ବହୁତ ବଢ଼ିଆ ଲାଗ୍‌ବା। ତ ପଛଆଡ଼େ ବି ଆମର ଗୁଟେ ଗାଡ଼ି ଅଛେ, ସେ ବି ଥେବିଛେ, କାଏଁ ବେଲେ କାଣା ଗିୟର କି କାଣା ନି ଲାଗ୍‌ବାର ବୋଲୁଛନ୍ ଏଇ ବୋଲେରୋ ମାନକରେ ନା। ବାକି ବ୍ଲଗ୍‌ରେ ଲାଗି ରୁହ, ଆଗକେ ବହୁତ ଇଣ୍ଟରେଷ୍ଟିଂ ଲାଗ୍‌ବା ହେଲା। ବାକି ଫେର୍ ଦେଖଉଛେଁ ହେଲା। ଇଟା ଇନ ଲୋକମାନେ କହୁଛନ୍ କି ଏନ୍ତାଟା ଷ୍ଟାଇଲ୍ ହେଇଥିବା, ବାକି ତ ଜାନଛ ଅଲଗା ଥି ବନସି ଜାନଛୁ, ବାକି ଏଥି ହେଇଥିବା କହୁଛନ୍, ହେଲା। ଆର୍ ଆମେ ଅଛୁଁ ବହୁତଟେ ଲୋକ୍ ଭାଇ। ସେନ ଗୁଟେ ବୋଲେରୋ ଅଛେ, ଆମର ବୋଲେରୋ ଇଟା ଅଛେ, ହେଲା। ବାକି ଉପର ବେଶୀ ଅଛେ ଇନ, ଆଉ ଏବେ ଚାଲି ଚାଲି ଆସ୍ନୁ, ବହୁତ ଥାରେ ଲାଗଲା, ହେଲା। ବାକି ଲାଗି ରୁହ ବ୍ଲଗ୍‌ରେ, ଦେଖାମା। ତ ଆମେ ଫାଇନାଲି ପହଞ୍ଚି ଯାଇଛୁଁ ଇନ ସୁନାଦେଇ, ହେଲା। ତ ଦେଖ, ଆମେ ସକାଲର 6, ସରି, ସକାଲର ଲଗଭଗ 4:30 ୟା 5 ବଜାରୁ ଉଠଲୁ ଆର୍ ଆସିଥିଲୁ, ହେଲା। ତ ଆମେ ନି ଗାଧିଥିର୍, ତ ଇନ ପହେଲା ଗାଧି ଦେଲୁ, ହେଲା। ଇନ ଦେଖି ପାରୁଥିବ, ଗୁଟେ ଇଟା ଅଛେ, ବାକି ନାଇଁ ଦିଶବାର୍, ହେଲା। ତ ଇନ ଆମେ ଗାଧି ଦେଲୁ, ଆଉ ଏବେ ଫାଇନାଲି ମସ୍ତ ରେଡ଼ି ହେଇଯାଇଛୁଁ। ତାପରେ ଏବେ ଯିମା, ହେଲା, ଲାଗି ରୁହ ବ୍ଲଗ୍‌ରେ। ବାକି ଟିକେ ଟାଇମ୍ ଲାଗ୍‌ବା, ଇନ ବହୁତେ ଲୋକ୍ ଆସିଛୁ ନା, ମିନିମମ୍ 20 ଲୋକ୍ ଆସିଛୁ ଦୁଇଟା ବୋଲେରୋରେ। ତ ସବୁ ଲୋକ୍ ଗାଧୁଛନ୍, ମୁଇଁ ପହେଲା ଗଲି ଗାଧି ଦେଇଛେଁ, ହେଲା। ବାକି ଟିକେ ଦେଖଉଛେଁ ମୁଇଁ ତୁମକୁ ସବୁ କିଛି, ବାକି ବ୍ଲଗ୍‌ରେ ଲାଗି ରୁହ, ହେଲା, ବହୁତ ବଢ଼ିଆ ଲାଗ୍‌ବା, ହେ ନା? ତ ଭାଇ, ଆମେ ବାହାରି ଯାଇଛୁ ପୂଜା କରବାର୍ ଲାଗି ଏବେ, ହେ ନା? ତ ଚାଲ ଆଗକେ ପୂଜା କର୍ମା ମନ୍ଦିର, ମୁଇଁ ତମକୁ ଦେଖଉଛେଁ କେନ୍ତା କାଣା ଅଛେ। ମୁଇଁ ବି ବାକି ଫାର୍ଷ୍ଟ ଟାଇମ୍ ଆସିଛେଁ, ନାଇଁ ଜାନବାର୍, ହେଲା। ଆଉ ଆମେ ଯେନ୍ଟା ନଉଛୁଁ ବେଶୀ ବୁବାକେ ଷ୍ଟାର୍ଟ କରାନା। ବାକି ଚାଲ ଆଗକେ କାଣା ଅଛେ ଦେଖମା, ହେଲା। ବଢ଼ିଆ ଲାଗଲା ହେନା, ଭଗବାନ କେ ବି ମୁଇଁ ତମକୁ ଦେଖେଇଥିଲି। ତ ହେନ ତ ହେତେ କିଛି ଥିଲା, ବାକି ଆମେ ଆଜି ପଲେଇ ଆସିଛୁଁ ବେନିଆ ଧସ୍, ଗୁଟେ ୱାଟରଫଲ୍ ଅଛେ, ବେନିଆ ଧସ୍ ୱାଟରଫଲ୍, ସେନିକେ ଆସିଛୁଁ। ତ ଚାଲ ସେନ ନାଜାରା କାଣା ଅଛେ, କେନ୍ତା ଅଛେ ଟିକେ ଦେଖମା ହେଲା। ବାକି ଯିଏ ବି ଇନ ବେନିଆ ଧସ୍ ଆସିଛ ଭାଇମାନେ, ଆମର ଯେନ୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ହଉ ୟା କଟାଙ୍ଗି ଆଖର ପାଖର ଲୋକ ହୁଅ, ତ ସେମାନକୁ ମୁଇଁ କହିବି କି ଭାଇ ଇନ ବାଇକ୍ରେ ନି ଆସ, କାଏଁ ଯେ ବୋଇଲେ ଇନ ବହୁତ ଧୂଆଁ ଉଡୁଛେ ଆଉ ବହୁତ ଏନ୍ତା ରାସ୍ତା ଖରାପ ଅଛେ। ତ ଯେ ପାରୁଛେ ବେଲେ ହେନ୍ତା 8-10ଟା ଲୋକ ହେଇକିନା ହେନ୍ତା ବୋଲେରୋ ଗୁଟେ ଭଡ଼ା କରିକିନା ଆସ, କାଏଁ ଯେ ବୋଇଲେ ଇନ ଭଲ୍ ନି ନା ହେଲା। ତ ଭାଇମାନେ, ମୁଇଁ ରିକ୍ୱେଷ୍ଟ କରିବି କି ଇନ ବୋଲେରୋରେ ଆସ, ବହୁତ ବଢ଼ିଆ ହେବା। ବାକି ଆଗେ ଚାଲ ବେନିଆ ଧସ୍ କେନ୍ତା କାଣା ଅଛେ ମୁଇଁ ତମକୁ ଦେଖଉଛେଁ ହେଲା। ତ ଭାଇ ଏନ୍ତା କିଛି ଅଛେ ବେନିଆ ଧସ୍ ୱାଟରଫଲ୍। ହର ହର ମହାଦେବ। ଜୟ। ଇନ ବେନିଆ ଧସ୍‌କେ ଭୋଜି କରି ଆସିଛୁଁ। ତ ଦେଖଉଛେଁ ମୁଇଁ, ଇନ ଯେନ୍ ମୋର୍ ପୁତରାଟେ ଅଛେ, ସେ କାଣା କରଛେ, ସେ ଲିସୁଛେ ଏଇଟା, ହେ ନା? ଆଉ ଇନ ମୋର୍ ଭାଇଟେ ବି ଲିସୁଛେ, ଆଉ ଏନ୍ତା ଆମର୍ କିଛି ଅଛେ, ଆଉ ଏନ୍ତା ବସିଛନ୍ ଆମର୍ ଦାଦା ମାନେ ଆର୍ କରୁଛନ୍ ଏଇଟା। ଏନ୍ତା ସବୁ ଚାଲିଛେ ଇନ, ହେ ନା? ବାକି ସବୁ ରେଡି ହେଇକିନା କାଟି କୁଟା ରେଡି ସାରିଲା ପରେ ମୁଇଁ ତମକୁ ଦେଖଉଛେଁ। ବ୍ଲଗ୍‌ରେ ଲାଗି ରୁହ, ବହୁତ ଇଣ୍ଟରେଷ୍ଟିଂ ଲାଗ୍ବା, ବହୁତ ଏନ୍ଜୟମେଣ୍ଟ ଲାଗ୍ବା, ବହୁତ ଭଲ୍ ଲାଗ୍ବା, ହେଲା। ତ ଆମେ ଭାଇମାନେ ଅଛନ୍ ଦୁଇଟା, ମୋର୍ ଯେନ୍ କି ଭାଇମାନେ ଦୁଇଟା, ସେମାନେ ପୁଟା ହିଟୁଛନ୍ ଆଉ କହୁଛନ୍ କି ଆମକୁ ବି ଭିଡ଼ିଓ ଦେଖା, ଆମେ ପୁଟା ହିଟୁଛୁଁ। ସବସେ ମେହନତ କାମ ତ ପୁଟା ହିଟାବାଟା। ବାକି ଏମାନେ ବହୁତ ବଢ଼ିଆ ହିସାବେ ହିଟାଲେ, ଏକ୍ସପିରିଏନ୍ସ ଅଛନ୍ ଭାଇମାନଙ୍କର, ନା, କ୍ଲିୟର ହିସାବେ ସେମାନେ ହିଟଉଛନ୍। ଚାଲ ବ୍ଲଗ୍‌ରେ ଲାଗି ରୁହ, ଇଣ୍ଟରେଷ୍ଟିଂ ଲାଗ୍ବା। ଇମାନେ ଧୁଇ ସାରଲେ, ତାପରେ ଏନ୍ତା କିଛି ନଜାରା ଅଛି, ମାନେ କାଟୁଛନ୍, ହେ ନା। ମୋର୍ ଭେନିଟେ ପଲେଇ ଆସଲେ, ତ ସେମାନକେ ପଚରାମା ଚାଲ। ଯେନ୍ ଆମେ ଇନ ଆସିଛୁଁ ସୁନା ଦେଇକେ, ଆକ୍ଚୁଆଲି ଇନ କାଣା ହେସି ଆକ୍ଚୁଆଲି ଯେ ପୁରା ପ୍ରପର ହିସାବେ ଟିକେ କହ ତ ମତେ। ଇନେ ଗୁଟେ ଅଛେ ଯେ ସୁନା ଦେଇ ବୋଲିକରି ଗୁଟେ ଦେବୀ ଅଛେ। ସେ ଦେବୀଟା କାଣା ହେସି କିନି, ଯାହାର ମନସ୍କାମନାଟା ପୂର୍ଣ୍ଣ କରବାର୍ ଲାଗି ଯେ ଇଚ୍ଛୁକ ଅଛେ, ସେ ଯଦି କରବା, ମୋର୍ ଯେକୌଣସି ଜିନିଷ୍ ଗୁଟେ ବି ହେଇଯାଉ, ତାପରେ ମୁଇଁ ଆସ୍ମି ଆପଣକେ ଆରୁ କିଛି ବୋକା ମେଲଛା ଜାଣା ବି କୁକୁରା ଚେମଡ଼ା ଯେନ୍ଟା ବି ଦେବାର୍ ଥିସି, ସେଟା ସେମାନେ ମନସ୍କାମନା କରସନ୍। ଆରୁ ଯଦି ଇ ବର୍ଷ ଯଦି ପୁରା ହେଇଗଲା ବେଲେ ଆସ୍ବା ବର୍ଷ ଆନିକରି ଆସିକରି ସେନେ ବଲିଟା ଦେସନ୍। ଓ, ତ ହେଥିର୍ ଲାଗି ଇନକେ ବେଶୀ ଭିଡ଼ ଅଛେ? ବେଶୀ ଭିଡ଼ ହେସି, ଆର୍ ହର୍ ବର୍ଷ ଇନେ ଭିଡ଼ ହେସି। ଗତ ବର୍ଷ ବି ଏନେ ଏନ୍ତା ଭିଡ଼ ହେଇଥିଲା, ଆର୍ ଇ ବର୍ଷ ବି, ଗତ ବର୍ଷ ନୁ ଆର୍ ବହୁତ ଭିଡ଼ ଅଛେ, ଆର୍ ହେନ୍ତା ସବୁ ବର୍ଷ ହେସି। ଆର୍ ପାଣିଟା ଏଇଟା ଯାଉଛେ ପୁରା ଦେଖୁନ୍, ପୁରା କେନ୍ତା ଏଇଟା ପୁରା ତିଖାଲି କାଣା ନୁ ଏଇଟା ପଥୁରା ଡ୍ୟାମ୍ ଯାଉଛେ। ପଥୁରା ଅଛି। ହେ ଗାଇସ୍, ଦେଖି ପାରୁଥିବ ହେ ନା କି ଖାନା ବନାବାଟା ଚାଲିଛେ ଏନୁ, ରେଡି ନି ହେବାର୍ ତାନ୍। लगभग 3 ବାଜି ସାରଲା ନା, ଆଉ ବାବୁମାନେ ଇନ ବସିଛନ୍, ମୁଇଁ ବି ଇନ ବସିଛେଁ। କାଁ କର୍ମା, ୱେଟ୍ କରୁଛୁଁ କି କେତେବେଲେ ଖାନା ହେବା। ବାକି ଚାଲ, ଖାନା ଖାଇ ସାରିକରି ଦେଖଉଛେଁ, କାଏଁ ଯେ ମତେ ବେଶୀ ଭୋକ୍ କଲାନ, ହେଲା। ସବୁ ବନୁଛି। ହେ ଗାଇସ୍, ତ ମତେ ନା ଭିଡ଼ିଓ ନି ବନାଇ, କେନ୍ ବେଲେ କେନ୍ତା ନା ଖାନା ବନାନୁ, କାଣା କନୁ, ମୁଇଁ କିଛି ଭିଡ଼ିଓ ନି ବନାଇ, ବହୁତ ଭୋକ୍ କରୁଥିଲା, ହେ ନା, ତ ଶୁଇ ଦେଇଥିଲି। ତ ଫାଇନାଲି ଏବେ ଆସଲି ଆରୁ ଏବେ ଜଷ୍ଟ ଗାଧିଛେଁ, लगभग 5 ବାଜି ସାରଲାନା, ହେ ନା। ତ ଚାଲ ଏବେ ଯିମା ଖାନା ଖାମା, ହେଲା। ବାକି ଇନ ବହୁତ ଏନ୍ଜୟ, ବହୁତ ଭଲ୍ ଲାଗୁଛେ ଇନ। ଆକ୍ଚୁଆଲି ଫଲ୍, ଇନ ଫଲ୍ ଅଛେ ସବୁ କିଛି, ଆଉ ବହୁତ ବଢ଼ିଆ ଇଣ୍ଟରେଷ୍ଟିଂ ଜାଗା ଗୁଟେ। ତ ଯିଏ ଆସବାକେ ଚାହୁଁଛ ବୋଇଲେ ଆସି ପାରବ, ବହୁତ ଭଲ୍ ଲାଗୁଛେ, ହେଲା। ବାକି ଚାଲ ଯିମା ଆଗକେ, ଖାନା ଖାଇବାର ଅଛେ, ମତେ ଭୋକ୍ କଲାନା ଫେର୍, 5 ବାଜି ସାରଲାନା ସକାଲୁ ଆସିକିନା। ତ ଚାଲ ଯିମା ଆଗକେ, କାଣା ଅଛେ ଦେଖଉଛେ, ହେଲା। ହେ ଗାଇସ୍, ଫାଇନାଲି ଆମେ ଏବେ ଯେନ୍ତା କି ବୁଲି ସାରନୁ ଇନ ନଜାରା ଦେଖିକିନା, ଗାଧି ବି ସାରନୁ ନା, ହେ ନା। ତ ଫାଇନାଲି ଏବେ ଖାନା ଖାଉଛୁ, ଦେଖି ପାରୁଥିବ, ହେ ନା। ତ ଭାଇ ଆମେ ଲେଟ୍ ହେଇଗଲା ବେଶୀ, ଆଉ କାଣା ହେଲା କି ଆମେ ଚାଖନା କରିଥିଲୁ ନା ପହଲାରୁ, ହେଲା। ତ ହଏ, ଖେଇ ସାରିଥିଲୁ ନା ପହଲା। କହିଦେ ଟିକେ। ନଅ ନଅ ଦାନା ଖେଇ ସାରିଥିଲୁ ନା, ବାକି ଏବେ ଖାଲି ଜଷ୍ଟ ଇଟା ଖାନାରେ ଟିକେ ଟିକେ ଖାଲି ଖେଇଦମା, ହେଲା, ଝୋଲ୍ ଖେଇଦମା। ବାକି ଚାଲ ଆଗକେ କାଣା ଅଛେ ଦେଖଉଛେ, ହେଲା। ହେ ଗାଇସ୍, ତ ଫାଇନାଲି ଆମେ ଏବେ ଖେଇ ସାରନୁ, ହେ ନା। ଆଉ ସବୁ ଲୋକ୍ କାଣା କରୁଛେ ଇନ, ଖୁରି ଗିନା ମାଜବାର ପଡୁଛେ ଗୋଧସରେ, ସରି ସରି, ଗୋଧସ ନାଇଁ, ବେନିଆଧସରେ ନା, ବେନିଆଧସରେ କାଣା କରୁଛୁ ଆମେ, ଖୁରି ଗିନା ମାଜୁଛୁ। ତ ଭାଇ ଭୋଜି କଲେ ହେଟା କାହେ ନା, ତ ଯିଏ ବି ଭୋଜି କରବ ତ କରବାର ପଡସି ଏକା, ଯେମାନେ ଭୋଜି କରିଛନ୍ ସେମାନେ ଜାଣିଛନ୍ ଏକା, କ୍ୟାମ୍ପିଂ କରିଛନ୍। ବାକି ଭିଡ଼ିଓରେ ଲାଗି ରୁହ, ଆଗକେ ଚାଲ। ଏବେ ତ ଫାଇନାଲି ଯିବାର ଏକା ପ୍ରୋଗ୍ରାମ ଅଛେ ନା, ତ ଦେଖଉଛେ ତମକୁ, ବାକି ଲାଗି ରୁହ, ଆଗକେ ବହୁତ ବଢ଼ିଆ ଲାଗବା, ହେ ନା। ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଯାଇଛେଁ ଘର୍, ଆଉ ବହୁତ ଲେଟ୍ ହେଇଯାଇଛେ, ହେ ନା। ବାକି ଭିଡ଼ିଓ ଭଲ୍ ଲାଗଲେ like, comment, share and subscribe କରବାଟା ନି ଭୁଲବ। ମିଲମା ନେକ୍ସଟ ଭିଡ଼ିଓରେ।